ହ୍ୟାଲୋ ଫ୍ରେଣ୍ଡସ୍, ସବକେ ଜୁହାର, ଜୟ ମା ସମଲେଇ। ଇଟା ଥିଲା ଫାର୍ଷ୍ଟ ତେଲ୍ ଦିଆର ସଞ୍ଜ ବେଲା ଟାଇମ୍। ଆଉ ଇଟା ନିକେ ପହଲା ପହଞ୍ଚି ଯାଇଥିଲେ ସଞ୍ଜ ବେଲକେ ବାଦଲ। ଆଉ ଇଟା ଝାରସୁଗୁଡ଼ାନୁ ଯେନ୍ ଯେନ୍ ସାମାନ ପତର ମାନେ ଆନବାର୍ ଥିଲା, ସେ ଇଟା ନେଇ ନୁଆ କିରା ଆସିଥିଲେ। ତାର୍ ପରେ ଦେଖ, ଇଟା ମୁଇଁ ରନ୍ଧା ବଢ଼ା କରୁଥିଲି ମୋର୍ କକା ସାଙ୍ଗେ, ଭାତ୍, ଦାଏଲ୍, ଖଟା କରିକିନା। ଇନେ ତାର୍ ପରେ ରନ୍ଧା ବଢ଼ା ଚଲୁଥିସି ଆଉ ଆମର୍ ସୁରୁ ହେଇଯିସି ତେଲ୍ ହଲ୍ଦିର ରସମ୍। ଇନେ ନିକେ ମୋର୍ ବହୁ ଇଟା ତେଲ୍ ହଲ୍ଦି ଗନସୁଥିସନ୍ ବେଲେ ନିକେ ମୁଇଁ କାଁ ହେଲା ଯେନ୍ତା ଖାଲି ଥିବେ କହିକିନା ଯେନ୍ ରେତାନ୍ ରେତିନେସି ଯେ କାଣା, ମୋର୍ ବହୁ ବି ଘାକର୍ ମାନ ରହରେ କହି ପକାସନ୍। ବାକି କିଏ ଶୁନୁଛେ କାହାର୍ କଥା? ଇ ବିହାଘର୍ ମନକେ ଯଦି ଏତ୍କି ବି ମସ୍ତି ମଜାକ୍ ନି ହେଲେ ବିହାଘର୍ ବାଗିର୍ ବି ନି ଲାଗେନ। ତେହେରୁ ଇଟା ଫେର୍ କିନି ମତେ କହେଲେ ଯେ ହେତ୍କି ଲଗ ବାବୁ କହେଲେ, ହେଲେ ବି ଆଉ ମୁଇଁ ମାନବାର୍ ଲୋକ୍ ଆଏଁ? ଫେର୍ ଇଆଡ଼େ ଘିଚି ଆନି ପକାସି ଆଉ ଫେର୍ ଯେନ୍ ମଖାନ୍ ମଖାସି ନିକେଁ, ଚାରି ଦିଗର୍ ଲୋକ୍ ହେନେ ପୁରା ହସି ପକାସନ୍। ଆଉ ମୁଇଁ ବି ଇଟା ଲାଗିଛେଁ ମଖାବାର୍ ଥିକେ। ସେନୁ ନିକେଁ ଫେର୍ ଇଟା ଖାଇ ବସିଯିସୁଁ ଆମେ ସବୁ ସାରିକିନା। ଇନେ ଖାଏଲା ବେଲେ ନିକେଁ ମୋର୍ ଦିଦି ଗୁଟେ ଅଛେ, ସେ ଭିଡିଓ ଥି ଆଇଲେ ଏତେ ଖୁସ୍ ହେସି ଯେ ନି କହ। ଇନେ ସେ ଖାଇ ବଏଲାନ ଖଲି ଦନା ପଡ଼ିଛେ, ଫିର୍ ବି ଯେନ୍ ହିସାବର ନାଚାନ୍ ନାଚୁଥାଏ ଯେ କହନି। ଇଆଡ଼େ ଖାଉଥିନୁ, ସିଆଡ଼େ ବଜା ବାଜୁଥିଲା। ହେଦେ ଦେଖ କେନ୍ତା ନାଚୁଛେ ଯେ। ଇନେ ତାର୍ ପରେ ଆମେ ଖାଇ ପିଇ ସାରସୁଆଁ କିନି ଆମର୍ କିଛି ମିଠା ପିଠା ବନାବାର୍ ବାକି ଥିସି। ବେଲେ ଇନେ ଫେର୍ ବନାବାର୍ ଲାଗି ସବୁ ପଲେଇ ଆଇଥିସନ୍। ଯେନ୍ ଯେନ୍ଟା ବନିଥିସି ବନିଥିସି, ଆଉ ଯାହା ତାହା ବନାବାର୍ ଥିସି, ଇନେ ମିସ୍ତ୍ରୀ ତାର୍ ବନାବୁନି କରୁଛେନ। ସେନୁ ଇଟା ଆମେ ବାଦଲ ସାଙ୍ଗେ ଯାଇକିନା ଭିତର୍ ଦି ସବୁଆଡ଼େ ଦେଖିକିନା ଭିଡିଓ ମାନେ ବନଉଥିସୁଁ। ଝି ଲମାଲେ ତ ଯେନ୍ତା ହେଲେ ବି ଏନ୍ତା ଖଜା ମିଠା ବନେଇକେ ଲାଗ୍ସି, ତାକେ ବି ଦେବାର୍ ଲାଗିର୍ ଆଉ ବନ୍ଧୁ ବାନ୍ଧବକେ ବେଭାର୍ ଦେବାର୍ ଲାଗିର୍ ବି। ତ ଯେନ୍ ମାନେ ବି ମୋର୍ ଭିଡିଓକେ ସବସ୍କ୍ରାଇବ୍ ନୁହେଁ କର, ପ୍ଲିଜ୍ ଗୁଟେ ସବସ୍କ୍ରାଇବ୍ କରିଦେବ। ଦେଖ, ଇନେ କେତେ ସାରା ମିଠା ମୁଠି ବନିଯାଇଛେ। ହେ ବଡ଼୍ ଲଡୁ ନିକେଁ, ଇଟା ମୋର୍ ନାନୀ ଲାଗିର୍ ବନା ହେଇଛେ, ତାର୍ ନନ୍ଦ ପେଟି ଥି ଦେବାର୍ ଲାଗିର୍। ହେତାର୍ ଭିତରେ ଯେନ୍ଟା ବି ଥିବା, ହେଟା ତ ଯିଏ ଖାଏବା ସେ ହିଁ ଜାନବା। ତ ଇନେ କିନି ଆମେ ସବୁ ଭିଡିଓ ଫୁଡିଓ ବନେଇକିନା ନାନୀକେ ଯେନ୍ ଯେନ୍ଟା ଦେବାର୍ ଥିବାର୍ କଥା ଡବା ମାନକେ ପ୍ୟାକିଂ କରି ବଏସୁଁ।